Hi friends, good morning, welcome to my new vlog. ତ ଆମେ ତ ନୂଆ ନୂଆ ଜାଗା ବହୁତ ଆପଣମାନକେ ଏକ୍ସପ୍ଲୋର କରୁଛୁଁ। ହେଲା, ଆଜି ହେଲା ଏଇଟା ସମ୍ବଲପୁରର, ଆପଣମାନେ ଜାଣିଥିବେ ଯେନ୍ ଛକରୁ ଏବେ ଆମେ ଯାଉଛୁଁ ନୂଆ ଜାଗା ଗୋଟେ। ସେ ଜାଗାଟା ଆପଣମାନେ ଥମ୍ବନେଲରୁ ଜାଣିପାରିଥିବେ। ଆରୁ ଏଇଟା ଦେଖନ୍, ଏଇଟା ସମ୍ବଲପୁରର ବଡ଼ ମାନେ ଦୁର୍ଗା ମଣ୍ଡପଟେ, ଜାଗାରେ ବହୁତ ବଢ଼ିଆ ଅଛି। ଆଉ ଏବେ ଆମେ ଯାଉଛୁଁ ନୃସିଂହନାଥ ମନ୍ଦିର, ଯେନ୍ଟା କି ଅଛି ପଦମପୁରରୁ ଆଉ 20-30 କିଲୋମିଟର, ମାନେ ଏଇ ଜାଗାରୁ ହେଇଯିବା 110 ଖଣ୍ଡେ। ତ ଆମେ ସେ ଜାଗାକେ ଯାଉଛୁ ଆଉ ଆପଣମାନକେ ବହୁତ ଭଲ ଲାଗ୍ବା। ମୋର୍ ତ ଫାର୍ଷ୍ଟ ଟାଇମ୍ ଏ ସେ ମନ୍ଦିର ଦେଖବାଟା। ତ ଦେଖୁନ୍ କେତେ ଦୂର ଲାଗ୍ବା ଆଉ କେନ୍ତା ଅଛି। ଇ ଜାଗାରେ ଆପଣ ଦେଖିପାରବେ, ଟ୍ରକ୍ ଗୁଟେ ଆକ୍ସିଡେଣ୍ଟ ହେଇଯାଇଛେ, ସେଥିର୍ ଲାଗି ଦେଖିକିନା ଯିବାର କଥା। କେତେବେଲେ କାଣା ମାନେ ନଜର ହଟି ତ ଦୁର୍ଘଟଣା ଘଟି, ସେଥିର୍ଲାଗି ଆରାମସେ ଯିବାର କଥା ପୁରା ଏନ୍ ରାସ୍ତାରେ। ଇ ଜାଗାରେ ଫେର୍ ଗୁଟେ କାର୍ ଗୁଟେ ଆକ୍ସିଡେଣ୍ଟ ହେଇଛେ, ଯେନ୍ଟା କି ରାତିରେ ହେଇଥିଲା ଏଟା। ହେଥିର୍ ଲାଗି ଦେଖିକିନା ଯିବାର କଥା। ପୁରା ବିଜୁ ଏକ୍ସପ୍ରେସ୍ ନା, ପୁରା NH, ହେଥିର୍ ଲାଗି କେତେବେଲେ କାଣା ପିଟି ପୁଟା ବି ହେଇଯିବ। ହେଥିର୍ ଲାଗି ଆମେ ବି ପୁରା ସ୍ଲୋ ସ୍ଲୋରେ ଏଇଟା ଯାଉଛୁଁ ସାଙ୍ଗମାନ ସାଙ୍ଗରେ। ଏଇଟା ଗୋଟେ ପୁରା କାର୍ ଗୋଟେ ଦେଖନ୍ତୁ, ପୁରା କେନ୍ତା ପୁରା ଇଏ ହେଇଛି ଯେ। ଏବେ ଆମେ ପହଞ୍ଚି ଗଲୁ ପଦମପୁର, ଯେନ କି ପଦମପୁରରେ ଏଟା କ୍ରିକେଟ ଟୁର୍ଣ୍ଣାମେଣ୍ଟ ଗୋଟେ ବହୁତ ବଢ଼ିଆ କିନା ଗୋଟେ ଚାଲିଛି ଷ୍ଟେଜରେ, ଯେନ୍ଟା କି ଆପଣମାନେ ଦେଖିପାରବେ ଆମର ରାଇଟ୍ ସାଇଡ୍ରେ। ଆମର ନେ ତ ଟାଇମ୍ ନି ନେ, ନହେଲେ ଆମେ ଦେଖି ବି ଥିତୁ। ତ ଚାଲନ୍ ଆଗକେ ବଢ଼ମା ଆଉ। ଅଲ୍ ଇଣ୍ଡିଆ ବୋରା ସମ୍ବର କପ୍, ଯେନ୍ଟା କି ପଦମପୁରରେ ଏଇଟା ଚାଲିଛେ। ଆମକେ ତ ବହୁତ ଭୋକ୍ ଲାଗଲାନେ, ହେଥିର୍ ଲାଗି ଦେଖମା କି କେନ୍ ଜାଗାରେ ଯଦି ଦୁକାନ ଥିବା, ହେ ଜାଗା କିଛି ଖାଏମା। ଟିକେ ଚାଲିଛେ, ଚା ଫା ଟିକେ, ବିସ୍କୁଟ ଫିସ୍କୁଟ ଟିକେ ଖାଇ ନାଇଁ, ନାଇଁ, ସରିଲା। ଆମେ କୋଲ୍ଡ ଡ୍ରିଙ୍କସ୍ ପି। ଓହୋ, ଆମେ ବିସ୍କୁଟ। ଶୀତ ମାସେ ଥଣ୍ଡା। ଲୁହାକେ ଲୁହା କାଟସି, ଥଣ୍ଡାକେ ଥଣ୍ଡା କାଟସି। ଓ ମାଇ ଗଡ୍। ଆଉ ଇଆଡ଼େ ଅଛି ଆଉ କେତେ କିଲୋମିଟର? ଆଉ 23। ଆଉ 23 କିଲୋମିଟର ଅଛି। ଆମର ଜର୍ଣ୍ଣିଟା ଯାଉଛି। Office of the district agriculture, Padampur. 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 ତ ଆମେ ପଦମପୁର ଅଛୁ। ଓକେ, ତ ଚାଲନ୍, let's go. ତ ଆମେ ଫାଇନାଲି ଆମେ ପହଞ୍ଚି ଗଲୁ ନେ ନରସିଂହନାଥ ପାଖାପାଖି। ତ ଏବେ ଏଇ ଜାଗାରେ ଟିକେ କାଣା ଟିକେ ଖାଏମା, ଭିତରକେ ଏଣ୍ଟ୍ରି କର୍ମା। ଆପଣମାନକେ କେନ୍ତା ଲାଗ୍ବା, ଆପଣମାନେ ପ୍ଲିଜ୍ ଲାଇକ୍। ଆପଣମାନେ ତ ନୃସିଂହନାଥ ମନ୍ଦିରର ଗେଟ୍ ଦେଖିକିନା ପୁରା ପାଗଲ ହେଇଯିବେ, ବହୁତ ସୁନ୍ଦର କିନା ବନେଇଛନ୍। ବେଲେ ନୃସିଂହନାଥର ମନ୍ଦିର କେନ୍ତା ଥିବା? ତ ଆମେ ଏଇ ଜାଗାରେ କିଣାକୁଣି କିଛି କର୍ମା ଆଉ ଯିମା ଆଉ। ଆଜି ଜର୍ଣ୍ଣିଟା ତ ବହୁତ ମଜା ଲାଗୁଛେ ସାଙ୍ଗମାନ ସାଙ୍ଗରେ। ଆଉ ଏଇଟା ଗୋଟେ ବାଇକରେ ଏଇଟା ତିନି ଜଣ ବସିକିନା ଯାଉଛୁ। କାଣା କରବେ ଆଉ, ବାଇକର ବି ଆଡଜଷ୍ଟ କରବାଟା ତ ମୁସ୍କିଲ ହେ, ହେଥିର୍ ଲାଗି ତିନି ଜଣ ଏଇଟା ଗୋଟେ ବାଇକ୍, ଆଉ ଗୋଟେ ବାଇକରେ ଦୁଇ ଜଣ ଆସୁଛନ୍ ଆମର ପଛାଡ଼େ। ଏବେ ଆମେ ପହଞ୍ଚି ଗଲୁ ନୃସିଂହନାଥ ପଞ୍ଚାୟତରେ। ତ ଏବେ ପାଖାପାଖି ଆସିଗଲୁନେ। ଆରୁ ଏବେ ଆପଣମାନକେ ଦେଖାମା ସେ ଜାଗାଟା କେନ୍ତା ଅଛେ ଯେ। ଆପଣମାନେ ତ ଦେଖିଥିବେ, ଭକ୍ତମାନେ ନୃସିଂହନାଥ ମନ୍ଦିରରୁ ଦର୍ଶନ କରିକିନା ଆସୁଛନ୍। ତ ଆକ୍ଚୁଆଲିରେ ଆଜି ଆମେ ଯିମା, ଫାର୍ଷ୍ଟ ଯିମା ଯେନ କି ୱାଟରଫଲ୍ ଅଛି ନୃସିଂହନାଥର, ସେ ୱାଟରଫଲ୍ ନେକେ ଯିମା, ତାପରେ ଯାଇକିନା ମନ୍ଦିରକେ ଯିମା। ତ ଏବେ ଆପଣମାନକେ ଦେଖାମା ନୃସିଂହନାଥ ମନ୍ଦିରର ଯେନ୍ ୱାଟରଫଲ୍ ଅଛି, ସେ ଉପରକେ ଏଇଟା ଯାଉଛୁ ରାସ୍ତାରେ ସାଙ୍ଗମାନ ସାଙ୍ଗରେ। ଓ ମାଇ ଗଡ୍! ଏ ଲୋକ ତିନି ଜଣ ସାଙ୍ଗ ତ ଗୋଟେ ବାଇକରେ ପୁରା ମଜା କରି କରି ଯାଉଛୁ। ଆରୁ ଏଇଟା ହେଲା ଅଫ୍ ରୋଡିଂ ରାସ୍ତା, ଯେନ୍ଟା କି ଏଇଟା ଯାଏସି ୱାଟରଫଲ୍ ଆଡ଼କେ, ମାନେ ବାଇକରେ ଯିବାର ପଡ଼ସି ସେ ଜାଗାଟା, ତ ସେନକେ ଯାଉଛୁ। ଇ ଜାଗାଟା ତ ଦେଖୁଛ କେନ୍ତା ଅଛେ ଯେ ପୁରା ଅଫ୍ ରୋଡିଂ। ଆଉ ଆକ୍ଚୁଆଲି ନୃସିଂହନାଥ ମନ୍ଦିର ଆଉ ହରିଶଙ୍କରରେ ଗୋଟେ ବୈଶାଖ ମେଲା ହେସି, ଯେନ୍ଟା କି ଏବେ ନେକ୍ସଟ କେବେ ଗୋଟେ ଆସବାର ଅଛେ, ମାନେ ବୈଶାଖ ଟାଇମରେ। ତ ସେ ବୈଶାଖ ମେଲାରେ ଯଦି ଆମକେ ଯଦି ଟାଇମ୍ ମିଲବା ବେଲେ, ଯଦି ଆସି ପାରଲେ ଆପଣମାନକେ ସବୁ ଜିନିଷଟା ଦେଖାମା ଯେ। ଲେକିନ୍ ଇ ଜାଗାରେ ହେଲା ବୈଶାଖ ମେଲାରେ ଏକା ବହୁତ ଭିଡ଼ ହେସି। ପେଟିରେ ତ ଖାଇବା ଜିନିଷ ଧରିଛନ୍ ଆମର ସାଙ୍ଗ ଦୁଇ ଜଣ, ଆର ଏଇଟା ତ ଆମେ ତିନି ଜଣ ଗୋଟେ ବାଇକରେ ଆଉ ଦୁଇ ଜଣ ଗୋଟେ ବାଇକରେ ଏଇଟା ଯାଉଛୁ ଆଉ। ଏଇ ନା ବ୍ଲଗର ବାଲେ କଣ ଲାଗିଛି, ଫସି ଯିବା ନାଇଁ ଯେ। ଧରା ପଡ଼ିଯିବେ ଯେ। ମାଇ ଗଡ୍। ନୃସିଂହନାଥ। ଫାଇନାଲି ଆମେ ନୃସିଂହନାଥ ପହଞ୍ଚି ସାରିଲୁନି। ଆଉ ଏଇ ଜାଗାରେ ଦେଖୁନ୍ ଝରଣା, ଏବେ ଟପ୍ ଉପରକେ ଯିମା। ତ ବ୍ରଦର, ଟପ୍ ଉପରକେ ଯିମା। ଆଉ ପୁରା ରାସ୍ତା ତ ପୁରା ଖତରନାକ ରାସ୍ତା। झरना पे। Oh my God, ଖତରନାକ ରାସ୍ତା। ଆମେ ବହୁତ ଦୁଃଖର ସହିତ କହିବାର ପଡୁଛେ, ବରଗଡ଼ ନୁ ସେପାରେଟ ହେଇପାରେ। ଆଉ ଶୁଭମ, କେନ୍ତା ଲାଗୁଛେ? ଇଟା ବହୁତ ହଇରାଣ ଲାଗୁଛେ ସାର୍। କେନ୍ତା ଲାଗୁଛେ ପାର୍ଟନର? ଥକି ଲାଗିଛୁ ପୁରା। ହଁ, ଇଟା ଧର। ଇଟା ପିଇ କରି ନି ଚଘି ପାର। ଓ ମାଇ ଗଡ୍, ପୁରା ଖତରନାକ ଲାଗୁଛେ ପୁରା। ଚାଲ। ତୁମେ ୟାର ନା ଦେଖ। बादल में बिजली गिरे। ପୁରା ଟୋଟାଲ ହେଲା। ଏନ୍ତା ଭାବେ ଚିନ୍ତା ଯିନି। ଖତରନାକ ଜଙ୍ଗଲ ଅଛି। ପୁରା ଜଙ୍ଗଲ, ଥକି ବି ଲାଗିଛି ଏଇ ଜାଗାରେ। ହଏ ହୋ। ହ୍ୟାଲୋ। ହଁ। କେଦାରନାଥ ଆରୁ ଆଉ କମି ଯାଉଛି ନା ଅଛି ନା? ସେଟା ନିଶାନ ପରେ। ଖତରନାକ। କାଣା କର୍ପୂର। ହଁ। ଅକ୍ସିଜେନ ଲେଭେଲ ବଢ଼ାବାର ଲାଗି କର୍ପୂର ଶୁଙ୍ଘି ଦେବ। ସର୍ଦି ଟା ଦେଖିକରି ସର୍ଦି ହେଲା। ନୃସିଂହନାଥର ଝରଣା ତ ଏତେ ସୁନ୍ଦର ଦେଖାଯାଉଛେ, ପୁରା ଏଇଟା ଟପ୍ ଉପରେ ଆଗା ଆସିଛୁ, ଆପଣମାନେ ଦେଖିପାରୁଥିବେ, ପୁରା ମସ୍ତ ପୁରା ପାଣି ଝରୁଛି। ଆରୁ ଏବେ ଆମେ ଇତାର ଉପରକେ ଯିମା, ଯେନ୍ଟା କି ଆପଣମାନକେ ସେ ଭ୍ୟୁ ଦେଖାମା, ପୁରା ମସ୍ତ ଲାଗ୍ବା। ତାପରେ ଉପର ବି ଅଛି। ଝରଣା ପାଖରେ ଏତେ ମଜା ଲାଗୁଛେ, କାଣା କରବ? ଝରଣା ଦେଖିଲେ ତ ଗାଧବା ଲାଗି ଇଚ୍ଛା ଲାଗ୍ସି, ହେଲେ ଗାମଛା ଅଛେ, ହେଲେ ଥଣ୍ଡା ବି ଲାଗୁଛେ। ଦେଖମା, ଦେଖିକିନା ଗାଧମା ଉପରକେ ଯାଇକିନା। ଦେଖ। ଖତରନାକ। ଆମର ବ୍ରଦରକେ ତ ପୁରା ପିଆସ ଲାଗି ଯାଉଛେ, ପାଣି ପିଉଛନ୍। ଆମେ ତ ଟପ୍ ଉପରକେ ଯିମା, କେନ୍ତା ଅଛେ ଯେ ଦେଖମା ଟିକେ। ଇ ପାଖରୁ ହେଲା ହରିଶଙ୍କର 12 କିଲୋମିଟର ଅଛି। ଏବେ ଆମେ ହେଲା ନୃସିଂହନାଥ ପାଖରେ ଅଛୁ। ତ ହରିଶଙ୍କର ଯଦି ଯିମା ବେଲେ 12 କିଲୋମିଟର ସର୍ଟକଟ ରାସ୍ତା, ପାହାଡ଼ ଉପରେ ଉପର ଆଗା। ଏଇ ଜାଗାରେ ଝରଣା। ନୃସିଂହନାଥର ଝରଣା ତ ଆପଣମାନେ ଦେଖୁଛନ୍ କେନ୍ତା ଅଛେ ଯେ ପୁରା। ଏଟା ହେଲା ତାର ଉପରର ଭିଉଟା। ଏବେ ଆମେ ପୁରା ଧୀରେ ଧୀରେ ଯାଉଛୁଁ ତଲ୍ ଆଡ଼କେ। ତ ତଲ୍ ଆଡ଼ୁ ଆପଣମାନକେ ଦେଖାମା। ପୁରା ଖତରନାକ ରାସ୍ତା ଏଇଟା। ପୁରା ଧୀରେ ଧୀରେ ଯିବାକେ ପଡୁଛେ। ଓ ମାଇ ଗଡ୍, ଏଟା ହେଲା ଦେଖୁନ୍ ନୃସିଂହନାଥର ଝରଣା କେନ୍ତା ଅଛେ ଯେ। ଆଉ ଆଗାଡ଼େ ଦେଖ, ଆଗାଡ଼େ ଦେଖୁନ୍ ଏନ୍ତା ସୁବିଧା ଅଛେ। କେନ୍ତା ଲାଗଲା ଆମର ନୃସିଂହନାଥ? ଓ, କଡ଼ା ଅଛେ ଏ ଝରଣା ପାଣି। ଭାଇ, ଭଲ ଲାଗଲା। ଲାଗ୍ସି। ସେଲଫି କାଢ଼ି ହେବ, ଲେକିନ୍ ଦେଖିକିନା ଏଇଟା ଆମର୍ ସାଙ୍ଗମାନେ ପୁରା ଯେନ୍ତା ହିସାବରେ ବସିଛନ୍, ମତେ ଦେଖିକିନା ଡର ଲାଗି ଯାଉଛି। ଆଉ ମୁଇଁ ବି ଏଇ ଜାଗାରେ ଟିକେ ଦୂରେ ଅଛେ, ଆର୍ ଦେଖୁଛେ ଆପଣମାନଙ୍କୁ। ପାଖେ ବହୁତ ଏନ୍ଜୟ କଲୁ ଆର୍ ଏବେ ଯାଉଛୁ। ଓ ମାଇ ଗଡ୍! ରାସ୍ତା ତ ଦେଖିଲେ ଆପଣମାନେ କେନ୍ତା ଅଛେ ଯେ, ପୁରା ଖତରନାକ ରାସ୍ତା, ପୁରା ପଥର ଏରିଆ ସବୁଆଡ଼େ। ଆଉ ଦେଖିକିନା ପୁରା ଓହ୍ଲାବାକେ ପଡୁଛେ ଏଇ ଜାଗାରେ। ସେ ଲୋକ୍ ନି ଆସି ପାରବା। Oh my God, ଖତରା ଭିଉ। ଖାଇବାଟା ଏବେ ରେଡି ହେଇଗଲାନେ। ଖାଇବା ଆମେ ଏବେ ଦେଖୁନ୍। ଇନା ଭୋଜି ତ ଇନ ରେଡି ହେଇଗଲାନେ ସବୁ କିଛି। ମସରୁମ ହେଇଛେ, ତାପରେ ପନିର ହେଇଛେ ଏଇ ଜାଗାରେ। ସଲାଡ। ଆରେ ଧର, ସଲାଡ ବାଲା, ଏବାର ଟିକେ ସବୁଆଡ଼େ ଦେଖେଇ ଦିଅ। ଦେଖେଇ ଦିଅ। ସେମାନଙ୍କୁ ଦିଅ। ଦାସେ କିଛି ଦିଅ। ଦିଅ, ଏଟା ଦିଅ। ଶର୍ମା ଦିଅ। ହେ। ଦବା ଏଟେ ଫାଡ଼ି ନା ବାର ବାର। ଇଟା ସେଟା ମୋର ତାପରେ ନା ମୋର। ଧର। ଧର, ଧର, ଏଇଟା। ର, ଟିକେ ର, ଦେଇ ଦେ। ଦେଖ, ଏଟା କେନ୍ ସିଷ୍ଟମ ହେଇଛେ, ପନିର। ହେଲା, ଧର। ଧର, ଧର, ଧର। ଫେକୁଛ କେଁ? ଫେକନା ଦଉଛ? ଏଇଟା ବି ସୁଟିଂ କରି। ପାର୍ଟନର ଆଡଜଷ୍ଟ ରେ ଖଉଛନ୍, ଏଟା ଖୁତା ଦେଇକରି। ଡଙ୍ଗରା ଖାଇବାର କେନ୍ତା ହେବା କଥା? ଏଟା ଖୁତା ଦେଇକରି ଖଉଛନ୍, ଦେଖ ପାର୍ଟନର। କେନ୍ତା ହୋ? ଖୁତା ଦେଇଛନ୍। ବାଡ଼, ବାଡ଼, ବାଡ଼। ବାଡ଼, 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 ବାଡ଼। ଧର, ଧର, ଧର। ଆଇଫୋନ। ଖାନା ପିନା ତ ସରଲା, ବହୁତ ଟେଷ୍ଟ ଲାଗଲା। ଏବେ ଯିମା, ତଲକେ ଯିମା, ଆପଣମାନକେ ନୃସିଂହନାଥ ମନ୍ଦିର ବି ଦେଖାବାର ବାକି ଅଛେ। ତ ଚାଲନ୍, ଆପଣମାନକେ ସେ ମନ୍ଦିର ଦେଖାମା। ନରସିଂହନାଥ ତ ଯେନ୍ତା ଲାଗୁଛେ କି। ଫାଇନାଲି ଆମେ ହେଲା ନରସିଂହନାଥ ମନ୍ଦିର ପାଖରେ ପହଞ୍ଚି ଗନୁ, ଆଉ ମନ୍ଦିରର ଭିଉଟା ଆପଣମାନକେ ଦେଖାମା। ମୁଇଁ ତ ଫାର୍ଷ୍ଟ ଟାଇମ୍ ଆସୁଛେଁ, କେନ୍ଟା କେନ୍ ଜାଗାରେ ଅଛେ କିଛି ନାଇଁ ଜାନବାର୍, ଲେକିନ୍ ଇଟା ନୂଆ ବନୁଛେ ବହୁତ ସୁନ୍ଦର କିନା। ତ ଆପଣମାନକେ ଦେଖାମା ଏଇ ଜାଗାରୁ। ଏଇ ଜାଗାରେ ଗାଡ଼ିକେ ରଖିଦେମା, ଗାଡ଼ିକେ ରଖିଦେମା ଆର୍ ବୁଲମା। ଆର୍ ଦେଖୁନ୍, ଏଇ ଜାଗାରେ ବହୁତ ସୁନ୍ଦର ଆମର ନରସିଂହନାଥ ଲେଖା ହେଇଛେ, ଯେନ୍ଟା କି ବହୁତ ବଢ଼ିଆ ଦେଖା ଯାଉଛି। ଆସଲା ବେଲେ ଏଇ ଜାଗାରେ ଫଟୋ ସୁଟ୍ ଟିକେ ହେମା, ଆଉ ଆପଣମାନକେ ଭିତରକେ ନେଇକିନା ଯାମା କି କେନ୍ ଜାଗାରେ ଆକ୍ଚୁଆଲିରେ ମାନେ ନୃସିଂହନାଥ ମନ୍ଦିର ପାଖର ଷ୍ଟୋରି ତ ଆପଣ ନେଇ ବି ଜାଣିଥିବେ। ହେଲେ ଏଇ ଜାଗାରେ ହେଲା ପଞ୍ଚୁ ପାଣ୍ଡବ ଯେତେବେଲେ ମହାଭାରତ ଟାଇମରେ ଏଇ ଜାଗାକେ ଆସିଥିଲେ, ତ ଆପଣମାନକେ ଏଇ ଜାଗାର ସିନ୍ ଦେଖାମା। ସେ ଜାଗାରେ କେନ୍ ଜାଗାରେ କି ଭୀମକୁଣ୍ଡ ବି ଅଛେ, ଯେନ୍ ଜାଗାରେ କି ଭୀମ ପୁରା ସେ ଜାଗାରେ ଗାଧେଇଥିଲେ। ତ ବହୁତ କିଛି ଅଛେ, ଆପଣମାନକେ ଦେଖାମା ସେ ସବୁ ଜିନିଷଟା। ନରସିଂହନାଥର ମନ୍ଦିର ତ ଆକ୍ଚୁଆଲିରେ ମାନେ ପାଟନାଗଡ଼ର ରାଜା ବୈଜଲ ସିଂ ଯିଏକି ତିଆରି କରିଥିଲେ। ଆଉ ଇ ଜାଗାଟା ହେଲା ଏବେ ନୂଆ ହିସାବରେ ତିଆରି କରିଛନ୍, ବହୁତ ସୁନ୍ଦର ଦେଖାଯାଉଛି। ଆଉ ଆପଣମାନେ ଇଟା ଦେଖି ପାରୁଥିବେ। ମୋର ଗୋଟେ ତ ବହୁତ ଦିନର ଇଚ୍ଛା ଥିଲା କି ନୃସିଂହନାଥ ମନ୍ଦିର କେବକେ ଯିବି ବୋଲିକିନା, ଯାହା ବି ହଉ ଆଜି ଇଚ୍ଛା ପୂରଣ ହେଲା। ଇ ଜାଗାରେ ଆପଣମାନେ ଦେଖିପାରବେ, ଯେନ୍ଟା କି ଚକ୍ରବ୍ୟୁହରେ ଅଭିମନ୍ୟୁକେ ଯେନ୍ଟା କି ଫସେଇ ଦେଇଛନ୍, ସେଟା ଆପଣମାନେ ଦେଖିପାରବେ ସିନ୍ଟା ମହାଭାରତର। ଏଥି ଷ୍ଟୋରି ତ ଆପଣମାନେ ବି ଜାଣି ପାରୁଥିବେ ଯଦି ମହାଭାରତ ଦେଖିଛନ୍ ବୋଇଲେ। ତ ଏବେ ଆପଣମାନକେ ଆଉ ଗୋଟେ ଜାଗା ନେମା। ଆଉ ଇ ଜାଗାରେ ଦେଖୁନ୍ ଭୀଷ୍ମ ପିତାମହ, ଯେନ୍ଟା କି ସବୁ ମାନେ ଲାଷ୍ଟକୁ ମରି ଯାଇସନ୍, ଆଉ ଯେତେବେଳେ ସେ ଷ୍ଟୋରି ବି ଆପଣମାନେ ଜାଣିପାରୁଥିବେ, ମହାଭାରତରୁ ଆକା ଜାଣିପାରବେ। ନରସିଂହନାଥ ମନ୍ଦିରର ଆପଣମାନେ ଗେଟ୍ ତ ଦେଖିପାରୁଥିବେ। ଏ ଜାଗାରେ ନୂଆ କାମ ହଉଛେ, ବହୁତ କିଛି ମାନେ ବନବାର ବାକି ଅଛେ। ତ ଯେବେ କମ୍ପ୍ଲିଟ ହେଇବା ସେ ଟାଇମ୍ ବେଲକେ ଆପଣମାନକେ ଫେର୍ ଥରେ ଦର୍ଶନ କରି ଆନମା ଏଇ ଜାଗାକେ। କାମ ଚାଲିଛେ। ଏଟା ହଉଛେ ମନ୍ଦିରର ଭିତର ସିନ୍ ଏ, ଯେନ୍ଟା କି କାମ ଚାଲିଛେ, ଅଧା ପୁରା କମ୍ପ୍ଲିଟ ତ ନି ହେଇପାରବାର୍, ଲେକିନ୍ ନେକ୍ସଟ ଟାଇମ୍ ଯେବେ ଆସମା ସେ ଟାଇମ୍ ବେଲକେ ଯଦି କମ୍ପ୍ଲିଟ ହେଇଯାଇଥିବା ବେଲେ ଆପଣମାନକେ ଦେଖାମା। ଆଉ ଇ ଜାଗାରେ ହେଲା ବୈଶାଖ ମେଲା ଦିନ ଏକା ବହୁତ ପୁରା ଭିଡ଼ ରହିସି। ତ ଆପଣମାନକେ ଯଦି ବୈଶାଖ ମେଲା ଯଦି ଭଗବାନଙ୍କର ଇଚ୍ଛା ଯଦି ଅଛି ବେଲେ ଆସଲେ ଆପଣମାନକେ ଦେଖାମା। ଆଉ Oh my God! ଆମେ ଯେନ୍ ଉପରେ ଯାଇଥିଲୁ ସେ ଝରଣା ହେଲା ଇଆଡ଼ୁ ଯାଉଛେ। ଆରୁ ଏବେ ଆପଣମାନକେ ସେ ମନ୍ଦିର ଦେଖାମା। ଏଇଟା ହେଲା ନୃସିଂହନାଥ ମନ୍ଦିର। ତ ଏବେ ହେଲା ବନ୍ଦ ଅଛି, କେଁ ଯେ କି ସଫା ସୁତର ଚାଲିଛି ନା। ମନ୍ଦିର ତ ବନ୍ଦ ଅଛି, ହେଲେ ଆପଣମାନକେ ସେ ଝରଣା ପାଖକେ ଟିକେ ଆଉ ଟିକେ ନେଇକିନା ଦେଖାମା କି ସେ ପାଖରେ କାଣା କାଣା ଅଛି ଯେ। ପୁରା ମସ୍ତ ସିନ୍ ଅଛି, ଆପଣମାନେ ଦେଖିପାରବେ। ଏନ୍ଜୟ ବି କରିପାରବେ। ଇ ଝରଣାର ଉପର ଆଡ଼େ ଟିକେ ଯିମା, କେନ୍ତା ଅଛେ ଯେ ଆପଣମାନକେ ଦେଖାମା। ଆକ୍ଚୁଆଲିରେ ଇ ଜାଗାରେ ହେଲା ବୈଶାଖ ମେଲା ଦିନ ଏକା ବହୁତ ଭିଡ଼ ହେସନ୍, ଯେନ୍ଟା କି ହରିଶଙ୍କରରୁ ନୃସିଂହନାଥ, ଯେନ୍ଟା କି ପୁରା ପାହାଡ଼ ନେ ଏକା ପୁରା କେତେ, 15 କିଲୋମିଟର ବଲ, ମାନେ ପୁରା ଚାଲି ଚାଲି ଏକା ଆଏସନ୍ ସବୁ ଲୋକ୍। ତ ବହୁତ ବଢ଼ିଆ ଏ। ସେ ଟାଇମ୍ ବେଲକେ ଯଦି ଦେଖମା, ଯଦି ଆସି ପାରଲେ ତ ଦେଖାମା ଆପଣମାନକେ ସେ ଭିଉଟା। ଦେଖିପାର, ବହୁତ ବଢ଼ିଆ ଲାଗଲା। ସାଙ୍ଗମାନ ସାଙ୍ଗରେ ଟିକେ ଏନ୍ଜୟ କଲୁ ଆଉ। ଜୟ ନରସିଂହନାଥ। ତ ଆପଣମାନେ ତ ଦେଖଲେ ନରସିଂହନାଥ ମନ୍ଦିର। ଯଦି ଆପଣମାନେ ଯଦି ଆସିଥିବେ ବେଲେ କମେଣ୍ଟ କରବେ। ଆଉ ଇ ଜାଗାରେ ବହୁତ ପୁରା ମାଙ୍କଡ଼ ମାନେ ବହୁତ ଅଛନ୍। ଆଉ ଇ ଜାଗାରେ ଆପଣମାନେ ଦେଖିପାରବେ ନରସିଂହନାଥ ମନ୍ଦିରର ଭିଉଟା। ଦର୍ଶନ ନାଇଁ ହେଇପାରି, କାଏଁଯେ ମାନେ ଟାଇମ୍ ବି ହେଇଗଲାନ। ଯେତେବେଲେ ଆସ୍ଲୁ ସେତେବେଲେ ଦର୍ଶନ କରିଥିଲେ ହେଇଥିତା। ନେକ୍ସଟ ଟାଇମ୍ ଆସ୍ମା ଯେବେ ଦର୍ଶନ କର୍ମା ସିଓର। ମନ୍ଦିରର ତ କାମ ଚାଲିଛେ, ଆଉ କାଣା କି ସନ୍ଧ୍ୟା ବି ହେଇଗଲାନ, ହେଥିଲାଗି କମ୍ ଲୋକ୍ ଦେଖି ଆସିଛନ୍। ମାନେ ବହୁତ ଦୂର ବି ଅଛି ନା, ମାନେ ଟାଉନରୁ ଅଛି 7-8 କିଲୋମିଟର, ତ ହେଥିଲାଗି ଏବେ ଟିକେ କମ୍ ଦେଖି ଆସିଛନ୍, ନାଇହେଲେ ଏତେ ଭିଡ଼ ଏଇ ଜାଗାରେ, ବହୁତ ଜାଦା ଭିଡ଼ ଅଛି। ଆର୍ ବହୁତ ଏରିଆରେ ପୁରା ପାର୍କ ଫାର୍କ, ଆଉ ଏଇ ଜାଗାରେ ଆପଣ ଦେଖିପାରୁଥିବେ ଯେନ୍ଟା କି ନୂଆ ନୂଆ ଜିନିଷ ବନୁଛି। ଏଟା ତ ପୁରୁଣା ଜିନିଷ କହୁଥିଲେ, ଏବେ ଆର୍ କେତେଟା ନୂଆ ଜିନିଷ, ଏଇ ବିଲ୍ଡିଂ ଏଇଟା କେତେଟା ବନୁଛି। ତ ନେକ୍ସଟ ଟାଇମ୍ ଆସଲେ ଏକା ଆପଣମାନକେ ସବୁ ଜିନିଷଟା ଦେଖାମା, କେନ୍ ଜାଗାରେ କାଣା ଅଛେ ଆର୍ କେନ୍ତା ଅଛେ ବୋଲିକିନା। ଆପଣମାନକେ ଆମର ନୃସିଂହନାଥ ବ୍ଲଗ୍ ଭିଡ଼ିଓ କେନ୍ତା ଲାଗଲା? ଯଦି ଆପଣମାନକେ ଭଲ୍ ଲାଗିଥାଏ, ପ୍ଲିଜ୍ ଲାଇକ୍, କମେଣ୍ଟ, ସେୟାର ହେଲେ ସବସ୍କ୍ରାଇବ୍ କରିଦେବେ। ଫେର୍ ଏନ୍ତା ନୂଆ ନୂଆ ଭିଡ଼ିଓ ନେଇକିନା ଆସ୍ମା। ଜୟ ହିନ୍ଦ।